ହ୍ୟାଲୋ ଗାଇସ୍, ତ ହୀରାକୁଦ ଲୋକ ମହୋତ୍ସବର ଆଜ୍ ଲାଷ୍ଟ ଡେ। ତ ଆମେ ଆଇଛୁଁ ଆଜ୍ ବୁଲି। ଏଖେନ୍ ତ ପିଲା ନି ଆସନ୍ ଲୋକରା, ଆଇବେ ଆଉ ଟିକେ ହେଲେ। କାଲ୍ କାନି ବହୁତ ଲୋକ ଆଇଥିଲେ। ଆଉ କାଲ୍ କାନା ଚାରିଟା ନ୍ୟାସନାଲ୍ ଟିମ୍କେ ଡାକା ହେଇଥାଏ। ଗୁଟେ ଆଇଥିଲେ ପୁରୀନୁ, ଗୁଟେ ଆସାମ, ଆଉ ଗୁଟେ ରାଜସ୍ଥାନ, ଆଉ 4 ନମ୍ବରଟା ଆଇଲା ଆମର୍ ମହାରାଷ୍ଟ୍ର। ଇ ଚାରିଟା ଆଇଥିଲେ ନ୍ୟାସନାଲ୍ ଟିମ୍। ତ ଆଜ୍ ବି କେତେଟା ଆଇବେ ନ୍ୟାସନାଲ୍ ଟିମ୍, ତାଙ୍କର୍ ପରଫରମାନ୍ସ ଦେଖମା। କାଲ୍ ବି ଭଲ୍ ଲାଗଲା ତାଙ୍କର୍ ପରଫରମାନ୍ସ। ତ ଦେଖ, ଆଜ୍ ଷ୍ଟାର୍ଟ ହେଲାନ। ତ ଚାଲ ଦେଖମା ଆଜ୍ କେନ୍ତା ହେବା ଯେ। ବେଶୀ ଲୋକ୍ ନି ଆସନ୍, ଏଖେନ୍ ଆଇବେ। ଇଟା ସବୁ ଷ୍ଟାର୍ଟ ହେଇଗଲାନ। ଆଉ ଇ ଯେନ୍ ଦୁକାନ ଆଇଛେ ନା, ସେଟା ବହୁତ ଦାମ କହୁଛନ୍। ମାନେ ଯେନ୍ଟା ଆମେ 20 ଟଙ୍କାର ମଞ୍ଚୁରିଆନ୍ ଯେତ୍କି ଖାଇସୁଁ, ସେଟା ସେମାନେ 40 ଟଙ୍କା ନେଇଯାଉଛନ୍। ହେନ୍ତା ଆମେ କାଲ୍ କେନ୍ତା ଖାଇଯାଇଥିଲୁ କହ? ରେଟ୍ ଶୁନିକିରି ନା ଆମେ ନି ଖାଇ ପଲେଇ ଆଇଲୁ ବୋଲେ କଲ୍। ଟିକେ ଦେବେ, ଲେକିନ୍ ପଇସା ବହୁତ ନଉଛନ୍। ଆଉ କାଲ୍ କାନା ଲୋକ୍ ବହୁତ ଜମା ହେଇଥିଲେ, ତ ଆଜ୍ ଲାଷ୍ଟ ଏ, ଆଜ୍ ବି ବହୁତ ଜମା ହେବେ। ତ ଦେଖମା ଚલો କେନ୍ତା ହେବା ଆଜି। ତ ଦେଖ, ଆଜି ବି ଆମର୍ କଂସ ରାଜା ଆଇଛନ୍। ତ ଦେଖ, ଆଜି ଆମର୍ କୃଷ୍ଣ ଭଗବାନ ଆଇଛନ୍, ଆଜି କଂସ ବଧ ହେବ। କୃଷ୍ଣ ବଳରାମ ନିହତ ନ ହୋଇ କୃଷ୍ଣ ବଳରାମ ହସ୍ତେ ନିହତ ହୋଇଛନ୍ତି।